ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ଜୁହାର। ପହେଲା ମୁଖିଆ ଖବର। ଦେଶେ ନିର୍ବାଚିତ ସରକାରଙ୍କର ମୁଖ୍ୟ ଭାବେ 25 ବଛର ପୂରା କରି କରି କୀର୍ତ୍ତିମାନ ସ୍ଥାପନା କଲେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି। ବୁନ୍ଦେ ଭି ପାଏନ୍ ନୁକସାନ ନାଇଁ କରୁନ୍, ଭୁବନେଶ୍ୱର ରାଜ୍ୟସ୍ତରୀୟ ବିଶ୍ୱ ଜଳ ଦିବସ ସମାରୋହକେ ଉଦ୍ଘାଟନ କରି କରି ଆହ୍ୱାନ ଦେଲେ ମୁଖ୍ୟମନ୍ତ୍ରୀ। ଜଲସମ୍ପଦ ବିଭାଗର ମୋଟ 2612 କୋଟି ଟଙ୍କାର ଭିନ୍ ଭିନ୍ ପ୍ରକଳ୍ପର କଲେ ଶୁଭାରମ୍ଭ। ଭୁବନେଶ୍ୱର ଲୋକସେବା ଭବନନ ସ୍ୱାସ୍ଥ୍ୟ ବିଭାଗର କାମକାଜର ସମୀକ୍ଷା କଲେ ସ୍ୱାସ୍ଥ୍ୟମନ୍ତ୍ରୀ। ଆଉର୍ ରାଜ୍ୟେ ଆଏବା 2 ତାରିଖ ଦିନ ଶିଶୁବାଟିକା ଆଉ 1 ଶ୍ରେଣୀ ଛାତ୍ରଛାତ୍ରୀମାନଙ୍କର ଲାଗି ହେବା ପ୍ରବେଶ ଉତ୍ସବ ଆଉ ଖଡ଼ି ଛୁଆଁ। ଏଥର ପୂରା ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଦେଶର ନିର୍ବାଚିତ ସରକାରଙ୍କର ସବୁନୁ ଅତକା ସମିଆ ମୁଖ୍ୟ ହିସାବେ ରହିକରି ଗୁଟେ ନୂଆ କୀର୍ତ୍ତିମାନ ସ୍ଥାପନା କରିଛନ୍। ଶ୍ରୀ ମୋଦି ଗୁଜରାଟର ମୁଖ୍ୟମନ୍ତ୍ରୀ ଆଉ ଦେଶର ପ୍ରଧାନମନ୍ତ୍ରୀ ଭାବେ 25 ବଛର କାର୍ଯ୍ୟକାଳ ପୂରା କରବାର ସହିତେ ମୋଟ 8931 ଦିନ ଶାସନ ଦାୟିତ୍ୱ ତୁଲେଇଛନ୍। ଇ ଲମ୍ବା ରାଜନୈତିକ କାର୍ଯ୍ୟକାଳ ଭିତରେ ଶ୍ରୀ ମୋଦି ଭିନ୍ ଭିନ୍ କ୍ଷେତ୍ରନ ନିଜର ଅନନ୍ୟ କାର୍ଯ୍ୟଦକ୍ଷତା ପ୍ରତିପାଦନ କରବାର ସହିତେ ରେକର୍ଡ ତିଆର କରିଛନ୍। 2001 ମସିହା ଅକ୍ଟୋବର 7 ତାରିଖ ଗୁଜରାଟର ମୁଖ୍ୟମନ୍ତ୍ରୀ ଭାବେ ସେ ପହେଲା ଦାୟିତ୍ୱ ନେଇଥିଲେ। 2014 ମେ 21 ତାରିଖ ତକ୍ 13 ବଛର ଗୁଜରାଟର ମୁଖ୍ୟମନ୍ତ୍ରୀ ରହିଥିଲେ। ଶ୍ରୀ ମୋଦି ହଉଛନ୍ ଦେଶର ପହେଲା ପ୍ରଧାନମନ୍ତ୍ରୀ, ଯିଏ କି ସ୍ୱାଧୀନ ଭାରତନ ଜନମ ନେଇଥିଲେ। ଲଗାତାର 2014, 2019 ଆଉ 2024 ମସିହାଥି ତିନ୍ ଥର ଲୋକସଭା ନିର୍ବାଚନ ଜିତବାର ସହିତେ ଶ୍ରୀ ମୋଦି ପ୍ରଧାନମନ୍ତ୍ରୀ ଦାୟିତ୍ୱ ତୁଲଉଛନ୍। ପାଏନ୍ର ମହତ୍ତ୍ୱ ବାବଦେ ସମକୁ ଜନାବାର, ଦୁରୁପଯୋଗ ରୋକବାର, ଫିର୍ ଲୋକର ପାଖେ ସଫା ପିଇବାର ପାଏନ୍ ପହୁଞ୍ଚାବାର ଲକ୍ଷ୍ୟ ନେଇକରି ଆଏଜ୍ ବିଶ୍ୱ ଜଳ ଦିବସ ପାଳନ କରାଯାଉଛେ। ଇ ବଛର ଇ ଦିବସର ବିଷୟବସ୍ତୁ ରହିଛେ ଜଳ ଆଉ ଲିଙ୍ଗଗତ ସମାନତା, ଜଳ ପ୍ରବାହ ସାଙ୍ଗେ ସମାନତାଥି ଉନ୍ନତି ଶୀର୍ଷକ ସ୍ଲୋଗାନ ସହିତେ ଇ ବଛର ଇ ଦିବସ ପାଳନ କରାଯାଉଛେ। ଇ ଦିବସ ପାଳନ ଅବସରେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଜଳ ସଂରକ୍ଷଣ ଆଉ ନିରନ୍ତର ବିକାଶକେ ତହକାବାର ଲାଗି ଦେଶର ପ୍ରତିବଦ୍ଧତାକେ ସୁରତା କରିଛନ୍। ସାମାଜିକ ଗଣମାଧ୍ୟମଥି ଶ୍ରୀ ମୋଦି ଜୀବନକେ ବଜାୟ ରଖବାର୍ଥି ଆଉ ପୃଥିବୀର ଭବିଷ୍ୟତକେ ଆକାର ଦେବାର୍ଥି ପାଏନ୍ର ଗୁରୁତ୍ୱ ବାବଦେ କହିଛନ୍। ଜଳ ସଂରକ୍ଷଣ ଆଉ ତାର ଦାୟିତ୍ୱପୂର୍ଣ୍ଣ ବ୍ୟବହାରକେ ନେଇକରି ଶ୍ରୀ ମୋଦି ଦେଶବାସୀଙ୍କୁ ଆହ୍ୱାନ ଦେଇଛନ୍। ଜଳ ସଂରକ୍ଷଣର ଗୁରୁତ୍ୱ ବାବଦେ ପ୍ରଧାନମନ୍ତ୍ରୀ କହିଛନ୍, ସଭ୍ୟତାର ଜୀବନରେଖା ହେଉଛେ ପାଏନ୍। ଭବିଷ୍ୟତ ପିଢ଼ିଙ୍କର ଲାଗି ଜଳ ସଂରକ୍ଷଣ ଉପରେ ସେ ଜୋର ଦେଇଛନ୍। ଭୁବନେଶ୍ୱରଠାନେ ରାଜ୍ୟସ୍ତରୀୟ ବିଶ୍ୱ ଜଳ ଦିବସ 2026 ସମାରୋହ ଆଏଜ୍ ଲୋକସେବା ଭବନ ସମ୍ମିଳନୀ କକ୍ଷନ ହେଇଯାଇଛେ। ସମାରୋହଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି 2612 କୋଟି ଟଙ୍କାର ପ୍ରକଳ୍ପର ଶୁଭାରମ୍ଭ କରିଛନ୍, ଯେନ୍ଥି ପାଖାପାଖି 2292 କୋଟିର 17ଟା ପ୍ରକଳ୍ପର ଶିଳାନ୍ୟାସ ଆଉ 320 କୋଟି 124ଟା ପ୍ରକଳ୍ପର ଲୋକାର୍ପଣ ହେଇଛେ। ଗାଁନୁ ସହର ତକ୍ ପାନିର ସମସ୍ୟାକେ ଦୂର କରବାର୍ ଲାଗି ମହିଳା ସ୍ୱୟଂ ସହାୟକ ଗୋଷ୍ଠୀର ସଦସ୍ୟମାନଙ୍କର ସହିତେ ଭିନ୍ ଭିନ୍ ସ୍ୱେଚ୍ଛାସେବୀ ସଂଗଠନର ବଡ଼ ଦାୟିତ୍ୱ ରହିଛେ। ସମାଜର ଶେଷ ସିଢ଼ିନ ଥିବାର ଲୋକର ପାଖକେ ଭିଲ୍ ସଫା ପିଇବାର ପାଏନ୍ ପହୁଞ୍ଚାବାରଟା ସରକାରଙ୍କର ପ୍ରାଥମିକତା ଆଏ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଜଳ ସଂରକ୍ଷଣ କ୍ଷେତ୍ରଥି ଲୋକମାନଙ୍କୁ ଅତକାନୁ ଅତକା ପ୍ରଶିକ୍ଷିତ କରି ବୁନ୍ଦେ ଭିଲ୍ ପାଏନ୍ ନୁକସାନ ନାଇଁ କରବାର୍ ଲାଗି ମୁଖ୍ୟମନ୍ତ୍ରୀ ଆହ୍ୱାନ ଦେଇଛନ୍। ବିଶ୍ୱର ମାତ୍ର 3.0% ଜଳ ବ୍ୟବହାରଯୋଗ୍ୟ। ଏହାଠାରୁ ଆହୁରି ଗମ୍ଭୀର ବିଷୟ ଯେ ବିଶ୍ୱରେ ଉପଲବ୍ଧ ଜଳର ମାତ୍ର 0.006% ଜଳକୁ ପାନୀୟ ଜଳ ଭାବେ ବ୍ୟବହାର କରାଯାଇପାରିବ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଜୀଙ୍କର ଦୂରଦୃଷ୍ଟି ସମ୍ପନ୍ନ ନେତୃତ୍ୱରେ ଜଳ ଜୀବନ ମିଶନ ଦେଶରେ ଏକ ବିପ୍ଳବ ଆଜି ଆଣିପାରିଛି। ପ୍ରତି ଘରକୁ ପାଇପ୍ ଯୋଗେ ବିଶୁଦ୍ଧ ପାନୀୟ ଜଳ, ହର ଘର ଜଲ ପହଞ୍ଚାଇ ମହିଳାମାନଙ୍କୁ ଦୁଃଖରୁ ମୁକ୍ତି ଦେବା ହେଉଛି ଆମର ସଂକଳ୍ପ। ଚାଷୀମାନଙ୍କର ସମସ୍ୟାର ସମାଧାନ କରବାର ଉଦ୍ଦେଶ୍ୟଥି ମୁଖ୍ୟମନ୍ତ୍ରୀ ଆଏଜ୍ କୃତ୍ରିମ ବୁଦ୍ଧିମତ୍ତା ପରିଚାଳିତ ଚାଟବଟ୍ ବିନ୍ଦୁର ଲୋକାର୍ପଣ କରିଛନ୍। ଇତାର ସହିତେ ରାଜୀବ ଭବନନ ଶିଶୁ ଯତ୍ନ କେନ୍ଦ୍ର କଳିକାକେ ଭିଲ୍ ମୁଖ୍ୟମନ୍ତ୍ରୀ ଉଦ୍ଘାଟନ କରିଛନ୍। ଇ ଅବସରେ ଜଲସମ୍ପଦ ତରଫୁ ଆୟୋଜିତ ଫଟୋ ପ୍ରଦର୍ଶନୀ ପ୍ରତିବିମ୍ବକେ ଭିଲ୍ ମୁଖ୍ୟମନ୍ତ୍ରୀ ପରିଦର୍ଶନ କରିଛନ୍। ସମାରୋହଥି ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ, ମୁଖ୍ୟ ଶାସନ ସଚିବ ଅନୁ ଗର୍ଗ ଆଉ ଜଳସମ୍ପଦ ବିଭାଗର ସଚିବ ପ୍ରମୁଖ ଉପସ୍ଥିତ ଥିଲେ। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଆଇଆଇଟି ବମ୍ବେ ଠାନେ ହେଇଥିବାର 2 ଦିନିଆ ଭାରତ ଇନୋଭେଟ୍ସ ଡିପ୍ ଟେକ୍ ପ୍ରି ସମିଟ୍ 2026ର ସମାପନୀ ଉତ୍ସବଥି ଯୋଗ ଦେଇଛନ୍। ଭାରତ ନିଜର ପ୍ରଯୁକ୍ତି ବିଦ୍ୟା କ୍ଷେତ୍ରଥି ଦକ୍ଷତା ସୃଷ୍ଟି କରବାର ସହିତେ ସାରା ପୃଥିବୀର ଅର୍ଥନୀତିର ଆବଶ୍ୟକତାକେ ପୂରା କରବା ବୋଲି ଇ ଅବସରେ ଶ୍ରୀ ପ୍ରଧାନ ଆଶ କରିଛନ୍। ଭାରତ ଫ୍ରାନ୍ସ G7 ଶିଖର ସମ୍ମିଳନୀ ଅବସରେ ଭାରତ ଇନୋଭେଟ୍ସ 2026ର ଅତ୍ୟାଧୁନିକ ପ୍ରଯୁକ୍ତି ବିଦ୍ୟାକେ ବୈଶ୍ୱିକ ମଚାନ୍ଥି ପ୍ରଦର୍ଶିତ କରବାର୍କେ ସେ ଚାହୁଁଛନ୍ ବୋଲି ମନ୍ତ୍ରୀ କହିଛନ୍। କାର୍ଯ୍ୟକ୍ରମଥି 137ଟା ଷ୍ଟାର୍ଟଅପ୍, 200 ନିବେଶକ ଆଉ 80 ଜଣ କର୍ପୋରେଟ୍ ପ୍ରତିନିଧି ଭାଗ ନେଇଥିଲେ। ଭୁବନେଶ୍ୱର ଲୋକସେବା ଭବନନ ସ୍ୱାସ୍ଥ୍ୟ ବିଭାଗର ସମୀକ୍ଷା ବୈଠକ ହେଇଯାଇଛେ। ସ୍ୱାସ୍ଥ୍ୟ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ବୈଠକଥି ଯୋଗ ଦେଇକରି ଭିନ୍ ଭିନ୍ ଗୁରୁତ୍ୱପୂର୍ଣ୍ଣ ବିଷୟ ବାବଦେ ଆଲୋଚନା କରିଛନ୍। ଇ ଅବସରେ ଖାସ୍ କରି ସରକାରୀ ଡାକ୍ତରଖାନାମାନକେ ଅଗ୍ନି ନିରାପତ୍ତା ନିୟମକେ କଡ଼ାକଡ଼ି ଭାବେ ପାଲନ କରବାର ସହିତ ନିୟମିତ ଯାଞ୍ଚ କରବାର୍କେ ମନ୍ତ୍ରୀ ଶ୍ରୀ ମହାଲିଙ୍ଗ ନିର୍ଦ୍ଦେଶ ଦେଇଛନ୍। ସମୟା ସମୟାଥି ନିରୀକ୍ଷଣ କରବାର, ଅଗ୍ନି ସୁରକ୍ଷା ମାନର ଠିକ୍ ଭାବେ ପାଲନ କରବାର୍କେ ଅଧିକାରୀମାନକୁ ଖାସ୍ ଧ୍ୟାନ ଦେବାର୍କେ ଲାଗି ମନ୍ତ୍ରୀ ପରାମର୍ଶ ଦେଇଛନ୍। ବୈଠକଥି ସ୍ୱାସ୍ଥ୍ୟ ସଚିବ ଆଉ ବରିଷ୍ଠ ଅଧିକାରୀମାନଙ୍କର ସହିତ ସବୁ ଜିଲ୍ଲାର ମୁଖ୍ୟ ସ୍ୱାସ୍ଥ୍ୟ ଅଧିକାରୀମାନେ ଆଭାସୀ ଜରିଏ ଯୋଗ ଦେଇଥିଲେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ସାରା ରାଜ୍ୟେ ଶିଶୁ ବାଟିକା ଆଉ 1 ଶ୍ରେଣୀନ ନାଁ ଲେଖାବାର୍ ଲାଗି ଏପ୍ରିଲ 2 ତାରିଖ ଦିନ ପ୍ରବେଶ ଉତ୍ସବ ଆଉ ଖଡ଼ିଛୁଆଁ କରାଯିବା। ଇଥି ଯୋଗ ଦେବାର୍କେ ଛାତ୍ରଛାତ୍ରୀମାନଙ୍କର ମା ବାପା ଆଉ ଅଭିଭାବକମାନକୁ ମୁଖ୍ୟମନ୍ତ୍ରୀ ନେଉତା ଦେଇଛନ୍ ବୋଲି ବିଦ୍ୟାଳୟ ଗଣଶିକ୍ଷା ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ କହିଛନ୍। ଆଏବା ଶିକ୍ଷା ବଛରର 2026-27 ଲାଗି 2 ବର୍ଷିଆ ବିଏଡ୍, ଏମ୍ଏଡ୍, ବିଏଚ୍ଏଡ୍ ପାଠ୍ୟକ୍ରମଥି ନାଁ ଲେଖାବାର୍ ଲାଗି ଉଚ୍ଚଶିକ୍ଷା ବିଭାଗ ତରଫୁ ବିଜ୍ଞପ୍ତି ବାହାରିଛେ। ଇଥିର୍ ଲାଗି ଆବେଦନ ପ୍ରକ୍ରିୟା ଆଏବା କାଲିଠାନୁ ମୂଲ୍ ହେବା। ମେ ମାସର 31 ତାରିଖ ଦିନ ବିଏଡ୍ ଆଉ ଜୁନ୍ 3 ତାରିଖ ଦିନ ଏମ୍ଏଡ୍ ଆଉ ବିଏଚ୍ଏଡ୍ ପାଠ୍ୟକ୍ରମ ଲାଗି ପ୍ରବେଶିକା ପରୀକ୍ଷା ହେବା ବୋଲି ଉଚ୍ଚଶିକ୍ଷା ବିଭାଗ ତରଫୁ ସୂଚନା ଦିଆଯାଇଛେ। ମେ 27 ତାରିଖ ପ୍ରବେଶିକା ପରୀକ୍ଷା ଲାଗି ଆଡମିଟ୍ କାର୍ଡ ମିଲବା। ଇଚ୍ଛୁକ ପ୍ରାର୍ଥୀମାନେ ଆଏବା କାଲିଠାନୁ ଏପ୍ରିଲ 6 ତାରିଖ ତକ୍ ସାମ୍ସ ପୋର୍ଟାଲଥି ଆବେଦନ କରିପାରବେ। ଚୈତ ମାସର ଉଜଲ ପଖର ଚତୁର୍ଥୀ ତିଥି ଅବସରେ ଆଏଜ୍ ପୁରୀ ଶ୍ରୀମନ୍ଦିରନ ବାଡ଼ି ନୃସିଂହ ବିଜେ ନୀତି ହେଇଛେ। ମଧ୍ୟାହ୍ନ ଧୂପ ନୀତି ଉତରୁ ଦକ୍ଷିଣୀ ଘରୁ ନୃସିଂହ ବିଜେ କରିକରି ଆଜ୍ଞାମାଳ ପାଇକରି ଝୁଲଣ ମଣ୍ଡପ ତଲେ ଥିବାର ବିମାନଥି ଅଧିଷ୍ଠିତ ହେଇଥିଲେ। ମହାଜନ ସେବକମାନେ ପ୍ରଭୁ ନରସିଂହଙ୍କୁ ବିମାନଥି ବିଜେ କରାଲା ଉତରୁ ବିମାନ ବଡୁ ସେବକମାନେ ବିମାନକେ ସିଂହଦ୍ୱାର ଦେଇକରି ମାର୍କଣ୍ଡ, ଅଙ୍ଗିରା, କଣ୍ଡୁ ଆଉ ଭୃଗୁ ଚାରି ଆଶ୍ରମକେ ବିଜେ କରେଇଛନ୍। ଇ ଚାରି ଆଶ୍ରମନ ପୂଜା ପଣ୍ଡା ସେବକମାନେ ଶୀତଳ ଭୋଗ କରବାର ଉତରୁ ସହର ପରିକ୍ରମା ବେଲେ ଭିଲ୍ ଭିନ୍ ଭିନ୍ ମଠ ଜାଗା ଆଖଡ଼ାମାନକେ ତରଫୁ ପାଖାପାଖି 42ଟା ଜାଗାନ ପନ୍ତି ଭୋଗ କରାଯାଇଛେ। ପ୍ରଭୁ ଶ୍ରୀ ନରସିଂହଙ୍କର ସହର ପରିକ୍ରମା ଉତରୁ ଶ୍ରୀମନ୍ଦିରକେ ଆଉ କିଛି ସମୟା ଉତରୁ ବାହୁଡ଼ା ବିଜେ କରବେ। ବାଡ଼ି ନୃସିଂହ ନୀତି ବାବଦେ ଶ୍ରୀ ଜଗନ୍ନାଥ ସଂସ୍କୃତି ଗବେଷକ ସୌମ୍ୟ ପଣ୍ଡା ଆକାଶବାଣୀକେ କହିଛନ୍। ମହାମାରୀକୁ ବିନାଶ କରିବା ପାଇଁ ମହାପ୍ରଭୁ ଶ୍ରୀମନ୍ଦିରରୁ ଏକ ବ୍ୟବସ୍ଥା ରହିଛି ଆଜ୍ଞା, ଯାହାକୁ ବାଡ଼ି ନୃସିଂହ ବିଜେ ବୋଲି କୁହାଯାଇଥାଏ। ମହାପ୍ରଭୁ କଣ କରନ୍ତି ନା ନୃସିଂହ ରୂପରେ ସମସ୍ତଙ୍କୁ ବାଡେଇ ଦିଅନ୍ତି ନା ବସନ୍ତ ମିଳିମିଳା ହାଡି ଫୁଟି ସମସ୍ତଙ୍କର ଘରେ ଘରେ ଏବେ ମଧ୍ୟ ହୋଇଥାଏ ଆଜ୍ଞା। ତାକୁ ନିବାରଣ କରିବା ପାଇଁ ନୃସିଂହଙ୍କୁ ବିଜେ କରାଯିବ। ଚାରି ଆଶ୍ରମକୁ ବିଜେ କରିବା ମାତ୍ରକେ ଚାରି ଦିଗରୁ ଶାନ୍ତ କରିଦିଅନ୍ତି। ସେଥିପାଇଁ ବର୍ଷକୁ ଦୁଇଥର, ଆଜି ମଧ୍ୟ ସେଇଭଳି ଭାବରେ ଚୈତ୍ର ମାସ ଶୁକ୍ଳ ପକ୍ଷ ଚତୁର୍ଥୀ ତିଥିରେ ମଧ୍ୟ ନୃସିଂହଙ୍କର ବିଜେ ରହିଥାଏ ଚାରି ଆଶ୍ରମକୁ। କେନ୍ଦ୍ର ସଂସ୍କୃତି ମନ୍ତ୍ରଣାଳୟ ଆଉ ଶ୍ରୀ କଲଚରାଲ ଆସୋସିଏସନ ତରଫୁ ସମ୍ବଲପୁରର ତପସ୍ୱିନୀ ପ୍ରେକ୍ଷାଳୟନ ଗଲାକାଲିଠାନୁ 3 ଦିନିଆ ଜାତୀୟ ନାଟ୍ୟ ମହୋତ୍ସବ ଶ୍ରୀରଙ୍ଗ ସମାଗମ ମୂଲ୍ ହେଇଛେ। କାର୍ଯ୍ୟକ୍ରମର 2 ନମ୍ବର ସଞ୍ଜେ ଆଏଜ୍ ବଙ୍ଗାଳୀ ନାଟକ ଡଲିଆ ମଞ୍ଚସ୍ଥ ହଉଛେ। ବରଗଡ଼ ପୌର ପରିଷଦର ସମୂହ ସଫେଇ ଅଭିଯାନ ସମର୍ପଣର ଆଏଜ୍ ଶୁଭାରମ୍ଭ ହେଇଛେ। "ସମର୍ପଣ, ଆମର ବରଗଡ଼ ହେଉ ସଫା ସୁନ୍ଦର" ସ୍ଲୋଗାନ ଦେଇକରି ଛାତ୍ରଛାତ୍ରୀମାନେ ସ୍ୱଚ୍ଛ ପରିବେଶର ବାର୍ତ୍ତା ଦେଇଛନ୍। କାର୍ଯ୍ୟକ୍ରମଥି ବରଗଡ଼ ବିଧାୟକ ଅଶ୍ୱିନୀ କୁମାର ଷଡ଼ଙ୍ଗୀ ଯୋଗ ଦେଇକରି ଇ ଅଭିଯାନ ସାମୂହିକ ଭାଗିଦାରିତାଥି ଗୁଟେ ଜନ ଆନ୍ଦୋଳନର ରୂପ ନେଇଛେ ବୋଲି କହିଛନ୍। ସୁବର୍ଣ୍ଣପୁର ଜିଲ୍ଲାନ ଶୈବ ଶାକ୍ତ ପରମ୍ପରାଥି ସମୃଦ୍ଧ ଦଣ୍ଡଯାତ୍ରା ମୂଲ୍ ହେଇଛେ। ଜିଲ୍ଲାର ବହୁତଟେ ଶୈବପୀଠନ ବାହାରିଥିବାର ଦଣ୍ଡ ଦଲ୍ ଗାଁ ଗାଁ ବୁଲିକରି ଧୁଇଲ୍ ଦଣ୍ଡ, ପାଏନ୍ ଦଣ୍ଡ ସହିତ ସାରା ରାତି ସୁଲ ସୁଆଙ୍ଗ ପରିବେଷଣ କରୁଛନ୍। ଖାସ୍ କରି ବୀରମହାରାଜପୁର ଉପଖଣ୍ଡର ପ୍ରସିଦ୍ଧ କୋଦଦର, ଉମାଦେବୀ, ନାଗଡେଇଁ, ସୁନାରୀବେନ୍ନୀ, ଗୋଧନେଶ୍ୱର, ପଞ୍ଚମହଲା, ପିତାମହୁଲ ବାଗିର୍ ପୀଠନୁ ବାହାରିଥିବାର ରାଜାରାଜୁଡ଼ା ଅମଲର ଦଣ୍ଡଯାତ୍ରା ଦଲ୍ ଇହାଦେ ଗାଁ ଗାଁ ବୁଲିକରି ସୁଲ ସୁଆଙ୍ଗ ଦଣ୍ଡନୃତ୍ୟ ପରିବେଷଣ କରୁଛନ୍। ନୂଆପଡ଼ା ଜିଲ୍ଲା ଖଡ଼ିଆଲ ବନଖଣ୍ଡ ଅଧୀନ୍ତେ ଥିବାର ଖଡ଼ିଆଲ ବନ ଅଧିକାରୀ ସୁଦାମ କୁମାର ବାଗ ରାଜ୍ୟସ୍ତରୀୟ ବନ ପୁରସ୍କାର ପାଇବାର୍ ଲାଗି ମନୋନୀତ ହେଇଛନ୍। ବିଭାଗଥି ବହୁତଟେ ଜନସଚେତନ କାମ କରବାର୍ ସହିତ ଉଲ୍ଲେଖନୀୟ ଅବଦାନ ଲାଗି ତାଙ୍କୁ ଇ ପୁରସ୍କାର ଦିଆଯିବା। ନୂଆପଡ଼ା ଜିଲ୍ଲା କମନା ବ୍ଲକ ସୁନାବେଡ଼ା ଅଭୟାରଣ୍ୟନ ଜିଲ୍ଲାପାଲ ମଧୁସୂଦନ ଦାସ ଗସ୍ତ କରିକରି ପ୍ଲାଷ୍ଟିକ୍ ମୁକ୍ତ ଜିଲ୍ଲା ଗଠନ କାର୍ଯ୍ୟକ୍ରମଥି ଯୋଗ ଦେଇଥିଲେ। ସ୍ୱଚ୍ଛତା କାର୍ଯ୍ୟକ୍ରମ ଜରିଆଏ ସୁନାବେଡ଼ା ଇଲାକାକେ ପ୍ଲାଷ୍ଟିକ୍ ମୁକ୍ତ କରବାର୍ ଲାଗି ସେ ଅଞ୍ଚଳବାସୀଙ୍କୁ ଆହ୍ୱାନ ଦେଇଥିଲେ। ଶେଷେ ମୁଖ୍ୟ ଖବର ଫେର୍ ଘେ। ଦେଶେ ନିର୍ବାଚିତ ସରକାରଙ୍କର ମୁଖ୍ୟ ଭାବେ 25 ବଛର ପୂରା କରିକରି କୀର୍ତ୍ତିମାନ ସ୍ଥାପନା କଲେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି। ବୁନ୍ଦେ ଭି ପାଏନ୍ ନୁକସାନ ନାଇଁ କରୁନ୍, ଭୁବନେଶ୍ୱର ରାଜ୍ୟସ୍ତରୀୟ ବିଶ୍ୱ ଜଳ ଦିବସ ସମାରୋହକେ ଉଦ୍ଘାଟନ କରିକରି ଆହ୍ୱାନ ଦେଲେ ମୁଖ୍ୟମନ୍ତ୍ରୀ। ଭୁବନେଶ୍ୱର ଲୋକସେବା ଭବନନ ସ୍ୱାସ୍ଥ୍ୟ ବିଭାଗର କାମକାଜର ସମୀକ୍ଷା କଲେ ସ୍ୱାସ୍ଥ୍ୟମନ୍ତ୍ରୀ। ଆଉର୍ ରାଏଜ୍ୟେ ଆଏବା 2 ତାରିଖ ଦିନ ଶିଶୁବାଟିକା ଆଉ 1 ଶ୍ରେଣୀ ଛାତ୍ରଛାତ୍ରୀମାନଙ୍କର ଲାଗି ହେବା ପ୍ରବେଶ ଉତ୍ସବ ଆଉ ଖଡ଼ି ଛୁଆଁ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।